ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ଫ୍ରେଣ୍ଡ ମାନେ? ଆଶା କରୁଛେଁ ଭଲ୍ ହେଇକିରି ଥିବ। ଇଟା କିନି ସକାଲୁ ସକାଲୁ ମୁଇଁ ଟିକେ ମୋବାଇଲ୍ ଧରିକିରି ବାହାରକେ ବୁଲି ଆସିଥିଲି, ତ ଭାବଲି ଚାଲ ଭିଡିଓ ଟିକେ ସୁଟ୍ କରିଦେସି। ଦେଖ, ଆମର୍ ଇଟା ଯିବାର ଆଇବାର ରାସ୍ତା, ଆମର୍ ଘର୍ ପାଖେ ଗୁଟେ ଫିଲ୍ଡଟେ ଅଛେ, ଯେନ୍ ଫିଲ୍ଡରେ ନିକେ ଇହାଦେ ଦେଖ ପୋଡ଼ ମାନେ ଇଟା ଚରୁଛନ୍। ଆଉ ଇହାଦେ କିନି ଲଟା ବୁଦା ସବୁଆଡେ ଆଁକରିଛେ ବେଲେ ତାକର୍ ଖାଇବାର୍ ଜିନିଷ ବନି ଯାଉଛେ। ତ ଫ୍ରେଣ୍ଡ ମାନେ, ମୁଇଁ ଇଟା ଭିଡିଓ ଟିକେ ସୁଟ୍ କଲି, ବାହାରୁ ଚାଲି ବୁଲିକିରି ଆସଲି। ଆଉ ଇହାଦେ ମୁଇଁ ମୋର୍ ରୁଷେଇ ଘରକେ ପଶୁଛେଁ। ଆଉ ରୁଷେଇ ଘରୁ ଏକା ଭିଡିଓକେ ଷ୍ଟାର୍ଟ କର୍ମା, କେନ୍ଥି ଲାଗି ବେଲେ କିନି ରୁଷେଇ ଘରକେ ନାଇଁ ଆସଲେ ଦିନ ଭରର କାମ୍ ହିଁ ନାଇଁ ହୁଏ, ଆଉ ଭୁକେ ମରବାର୍ ପଡ୍ସି। ତ ତାର୍ ଆଗରୁ ନିକେ ମୁଇଁ ଇଟା କିନି ଗ୍ୟାସ୍କେ ଟିକେ ପୁଛାପୁଛି କରିଦେମି। କାଲିକା ରନ୍ଧା ବଢା ଟିକେ କରିଦେଇଥିଲି କିନି ସେକର୍ ବେଲେ ତେଲ୍ ଫେଲ୍ ସବୁଆଡେ ଛିଟକି ଛୁଟକା ଯାଇଥିଲା। ଆର୍ ମତେ କିନି ଏନ୍ତା ତେଲ୍ ଚିକ୍ ଫିକ୍ ହେଇଥିଲେ କିନି ଭଲ୍ ନାଇଁ ଲାଗ୍ସି। ଆଉ ହେନ୍ତି ବି ତ ଆମର୍ ରୁଷେଇ ଘର୍ ଛୋଟ୍ ଅଛେ ବେଲେ ସବୁବେଲେ ଟିକେ ସଫା ସୁତରା ଥିଲେ ମତେ ଭଲ୍ ଲାଗ୍ସି। ତ ଫ୍ରେଣ୍ଡ ମାନେ, ଆଜକା କିନି ମୁଇଁ ଚକେଲ୍ ପିଠା ଟିକେ କର୍ମି ଆଉ ଚଟନି ଟିକେ ବାଟ୍ମି। ଆଉ ତାର୍ ସାଙ୍ଗେ କିନି ମୁଇଁ ମୋର୍ ବାଲ୍ର ବି ଟ୍ରିଟମେଣ୍ଟ ନେମି। ବହୁତ ଦିନ ହେଲାନ ମୁଇଁ କିନି ମୋର୍ ବାଲ୍କେ ଟିକେ ଯତନ୍ କରି ନାଇଁ ପାରବାର୍। ଆଉ ମୋର୍ ଚୁଟି ନା ବହୁତ ପୁରା ମୁଟା ଥିଲା, ଲେକିନ୍ କିନି ଇହାଦେ କିନି କାଣା କହେମି, ଯେନ୍ତା ହେଇଗଲାନ ଯେ ମତେ ବହୁତ ଖରାପ ଲାଗୁଛେ। ତ ଖାଲି ଭିଡିଓକେ କଣ୍ଟିନ୍ୟୁ କର ଆର୍ କିନି ଫୁଲ୍ ୱାଚ୍ କରିକି ଦେଖ। ଆର୍ ମୋର୍ ଭିଡିଓ ଯଦି ଭଲ୍ ଲାଗୁଛେ ବେଲେ ପ୍ୟାରା ହାତେ, ସୁଇଟ୍ ହାତେ ଲାଇକ୍ ଗୁଟେ କରିଦେବ ଆଉ କମେଣ୍ଟେ କରିଦେବ। ତ ମୁଇଁ ଇଟା ଚକେଲ୍ ପିଠା ବନେଇ ବୁନା ସାଇଲି ଆଉ କିନି ଅଂଶୁ ଖାଇବାର୍କେ ଦେଲି, ଅଂଶୁ ଖାଇକିରି ସ୍କୁଲ ଗଲାନ। ଆଉ ଇହାଦେ ଫିଲହାଲ ଆୟୁଷ ଯିବା କଲେଜ। ଆଉ କିନି ଠିକ୍ ଟାଇମ୍ରେ ବାହାରୁଥିଲା, ତାର୍ ସାଇକେଲ ପମ୍ପଚର୍ ହେଇଗଲା ଯେ ଫେର୍ ପମ୍ପ ମାରିକିରି ଗଲା। ଏନ୍ତିକିରି ସମସ୍ତଙ୍କେ ମୁଇଁ ସ୍କୁଲ କଲେଜ ବଟେଇ ବୁଟା ଦେଲି, ଝିଅ ବି ପଲାଲାନ ଅଙ୍ଗନବାଡ଼ି। ତାପରେ ଇହାଦେ ମୁଇଁ ଟିକେ ଖାଏମି, ଖାଇ ସାଇଲା ପରେ କିନି ମୋର୍ ବାଲ୍କେ ଟ୍ରିଟମେଣ୍ଟ କର୍ମି। କିନ୍ତୁ ମୁଇଁ କିନି ଚକେଲ୍ରେ କିନି ଚଟନି ନାଇଁ ଖାଏବାର୍, ମୁଇଁ ଇଟା ଅମୁଲ ଚାହା ଟିକେ ଇଟା ପିଉଛେଁ। ଦିନେ ଦିନେ ନିକା ମାନେ ଯେତେ ମୁଇଁ ଡାଏଟ୍ରେ ରହେଲେ ଗଲେ ଦିନେ ଦିନେ ଚାହା ଟିକେ ଟିକେ ପିଇଦେସି। ଇହାଦେ ବର୍ଷା ସିଜନ୍ ଚାଲିଛେ ନା, ଟିକେ ନାଇଁ ପିଇଲେ ଭଲ୍ ନାଇଁ ଲାଗେ। ଆର୍ ଇ ସବୁ ଜିନିଷରେ ଟିକେ ପିଇଦେଲେ ଭଲ୍ ଲାଗ୍ସି ଚକେଲ୍ ଚୁକଲାରେ। ତ ଫ୍ରେଣ୍ଡ ମାନେ, ଯେନ୍ ମାନେ କିନି ନୂଆ ହେଇକିରି ଦେଖୁଥିବ, ପ୍ଲିଜ୍ ଫଲୋ ଗୁଟେ କରିକିରି ମତେ ଟିକେ ସପୋର୍ଟ କରବ। ତମର୍ ମାନଙ୍କର୍ ମାନେ ମାଧ୍ୟମରୁ ଟିକେ ଆଗକେ ଗ୍ରୋ କରମି ଆଉ ଏନ୍ତା ଭିଡିଓ ଟିକେ ଟିକେ ଦଉଥିମି। ତ ଫ୍ରେଣ୍ଡ ମାନେ, ଆମର୍ ଭିଡିଓ କେନ୍ତା ଲାଗ୍ସି ଯେ କମେଣ୍ଟ ବି କରବ। ତ ଇହାଦେ ମୁଇଁ ଖାଇ ପିଇ ସାଇଲି, ବହୁତ ସାରା କାମ୍ ପଡ଼ିଥିଲା, କରିଛେଁ, ଅଧାର ଅଧା ବାକି ଅଛେ, ହେଲେ ବି ମୁଇଁ ମୋର୍ ବାଲ୍କେ ଇହାଦେ ଟ୍ରିଟମେଣ୍ଟ କରମି, ସେଟା ମୁଇଁ ସେୟାର କରୁଛେଁ। ତ ମୁଇଁ କିନି ଆଘ ମୋର୍ ମା ଯେତେବେଲେ ମୁଇଁ ମ୍ୟାରେଜ୍ ନାଇଁ ହେଇଥେ ବେଲେ ସବୁବେଲେ ମୋର୍ ମା ମୋର୍ ବାଲ୍କେ ପୁରା ଯତନ୍ କରି ଦଉଥିଲା, ତେଲ୍ ଫେଲ୍ ମଖେଇକିରି ସବୁ କରି ଦଉଥିଲା। ଇହାଦେ କିନି ମତେ ଏକା ସବୁ କରବାର୍ ପଡୁଛେ, ଆର୍ ହେତ୍କି ବି ବାଲ୍ ନାଇନ ମୋର୍ ମୁଡ଼େ, ସବୁ ଉଫୁଡ଼ି ଉଫୁଡ଼ି ଗଲାନ। ଦେଖ କେତନି କେତେ ଉଫୁଡ଼ି ଯାଉଛେ। ହେଲେ କାଁ କରବ, ମୋର୍ ତ ଏତେ ଏସିଡ୍ ହେଇଯାଉଛେ ଯେ ନା ମୁଇଁ ଯେନ୍ ଜାଗାରେ ବାତି ବି ଯଦି କରିଦେମି ବେଲେ କିନି ପୁରା ଧଲା ଧଲା ହେଇଯାଏସି। ଆର୍ ସେଥିର୍ ଲାଗି ବୋଲି ମୋର୍ ବାଲ୍ ବି କିନି ପାଚି ପାଚି ଯାଉଛେ। ମୋର୍ ଦିଦି ମାନଙ୍କର୍ଟା ବି ନାଇଁ ପାଚବାର୍, ଖାଲି ମୋର୍ଟା ଏନ୍ତା ହଉଛେ। ଆଉ କେନ୍ ମାନେ ଯଦି ଜାନିଛ ବାଲ୍ର ଭଲ୍ ଟ୍ରିଟମେଣ୍ଟ ବେଲେ କିନି ମତେ କମେଣ୍ଟ କରବ ଆର୍ କହେବ। ତ ଫ୍ରେଣ୍ଡ ମାନେ, ଆଜିର ଭିଡିଓ କିନି ଏତ୍କି ଥିଲା, କେନ୍ତା ଲାଗଲା ଯେ କମେଣ୍ଟ କରବ ଆର୍ କହେବ। ଫିର୍ ଦେଖା ହେମା ନେକ୍ସଟ ଭିଡିଓ।